ହ୍ୟାଲୋ ଏଭ୍ରିୱାନ୍, ଜୟ ମା ସମଲେଇ, ଜୟ ଜଗନ୍ନାଥ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ଆପଣମାନେ ବହୁତ ବଢ଼ିଆ ଥିବେ। ମୁଇଁ ବି ବହୁତ ବଢ଼ିଆ ଅଛେଁ। ତ 2 ଦିନ ହେଇଗଲାନ ମୋର୍ ବ୍ଲଗ୍ ନାଇଁ ଆସବାର୍, ଏଜକା ହେଇଗଲାନ ବୁଧବାର। ବେଲେ ମୁଇଁ ଟ୍ରାଏ କରିଥିଲି ସୋମବାର ଦିନ ବ୍ଲଗ୍ଟା ସୋମବାର ଦିନ ଦେମି ବୋଲି, ବାକି ପସିବୁଲ୍ ନାଇଁ ହେଇପାରଲା। ତ ସେଥିର୍ଲାଗି ମୁଇଁ ଆଜିର୍ ଇ ଭିଡ଼ିଓଟା, ଇଟା ହଉଛେ ସୋମବାର ଦିନର୍ ବ୍ଲଗ୍ ଏ। ଆଉ ଶ୍ରାବଣ ମାସଟା ପଲେଇ ଆସ୍ଲାନ, ଆଉ ଇଥର ବୋଧେ ପାଞ୍ଚ ପାଲି ସୋମବାର ପଡ଼ବା। ବେଲେ ଆପଣମାନେ କେନ୍ତା କେନ୍ତା କରି ପାଲନ୍ କରୁଛନ୍, ନିଶ୍ଚୟ କମେଣ୍ଟ କରି କରି ବତାବେ। ଆଉ ଯେନ୍ ମାନେ ଚ୍ୟାନେଲ୍ରେ ନୂଆ ଅଛନ୍, ଜରୁର ପ୍ଲିଜ୍ ଟିକେ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବେ। ବେଲେ ସୋମବାର ଯେହେତୁ ଏ, ବେଲେ ଆମେ ଗୁଟେ ମାସ୍ ପୁରା ଆଇଁଷ ଛାଡ଼ିଛୁଁ କି ନନଭେଜ୍ ଇଥର ନାଇଁ ହୁଏ ବୋଲିକରି। ବେଲେ ଆଜି ଉପାସ୍ ତ ଆମେ ନାଇଁ କରି, ଯେହେତୁ ଛୋଟ୍ ଛୁଆମାନେ ଅଛନ୍, ଘରେ ଛୁଆ ପିଲା ଅଛନ୍, ତ ବିନା ପିଆଜ ଲେସୁନ୍ର ଖାନା ଆଜକା ବନାମି ବୋଲିକରି ଭାବଲି। ତ ସକାଲୁ ସକାଲୁ ଗଲୁ ଆମେ, ମନ୍ଦିର୍ନୁ ପଲେଇ ଆସ୍ଲୁ। ମନ୍ଦିର୍ନୁ ଆସ୍ଲା ପରେ ଡାଇରେକ୍ଟ ଇଟା ମୁଇଁ ରନ୍ଧା ଘରେ ଲାଗିଛେଁ ଖାନା ପିନା, ଆଉ ଛୁଆକେ ସ୍କୁଲ୍ ବି ପଠାବାର୍ ଅଛେ, ଆଉ ତାପରେ ସାନ୍ ଛୁଆକେ ବି ଖୁଆବାର୍ ପିଆବାର୍ ଅଛେ। ତ ଆଜିର୍ ପୁରା ଭିଡ଼ିଓଟା ଆପଣମାନଙ୍କୁ କୁକିଂରେ ହିଁ ମିଲବା। ଆପଣମାନେ ପୁରା ଦେଖିବେ କି ଆଜିର୍ ପୁରା ଦିନ ଭର୍ କାଣା କାଣା କୁକିଂ ହେଲା ଓ ସକାଲୁ ନାଇଟ୍ ତକ୍ ମୁଇଁ ରୁଟିନ୍ ଦେଇଛେଁ। ଆଶା କରମି ଆପଣମାନେ ବହୁତ ଏନ୍ଜୟ କରବେ। ଆଉ ମାନେ କେନୁ ଦେଖୁଛନ୍ ଆର୍ କେନ୍ ଗାଁର୍ ମନ୍ଦିର୍ ଯାଉଛନ୍ ଯେ ନିଶ୍ଚୟ କମେଣ୍ଟ କରି କରି ବତାବେ। ତ ମୋର୍ ପାଖେ ଦେଖୁନ୍, ଇଟା ଏତେ ପନିପରିବା ଥିଲା, ଆଉ ହଜବେଣ୍ଡ ଆନିଥିଲେ ଏଇଟା, ମାନେ ପନିପରିବା ଆର ଦିନ ରାତି ଆନିଥିଲେ, ରବିବାର ଦିନ। ବେଲେ ସେଟା ମୁଇଁ କାଟିକରି, ସବୁକେ ସଫାସୁଫି କରି ଧୁଇ ଧୁଆ କରି ରଖିଦେଲି। ଆଉ ତାପରେ ଇହାଦେ ଦେଖିଲେ ଆପଣମାନେ ଭିଡ଼ିଓରେ କି ସେ ଦାଏଲ୍କେ ଟିକେ, ମୁଗ୍ ଦାଏଲ୍କେ ଭାଜି କରି, ମୁଗ୍ ଦାଏଲ୍ରେ କିନି ଡାଲମା ବନାଲେ ବହୁତ ଟେଷ୍ଟି ଲାଗ୍ସି। ବେଲେ ମୁଇଁ ତ ଭାବଲି ସବୁଦିନ ପ୍ରେସର୍ରେ ଖାଉଛୁଁ, ପ୍ରେସର୍ରେ ଖାଇ ଖାଇ ବି ବୋର୍ ଲାଗିଯାଏସି, ମାନେ କେଚକେଚା ଲାଗିଯାଏସି, ସବୁ ମିକ୍ସ ହେଇଯାଏସି ନା, ଅତ୍ୟଧିକ ପରିମାଣରେ ମିଠା ଲାଗିଯାଏସି। ତ ସେଥିର୍ଲାଗି ଭାବଲି କି ମୁଇଁ ଆଜକା ହାଣ୍ଡିରେ ବନାମି। ଆଉ ଇ ଯେନ୍ ହାଣ୍ଡିଟା ଆପଣମାନେ ଦେଖୁଛନ୍, ଇଟା, ଇଥି ମୁଇଁ ପିଆଜ୍ ଲେସୁନ୍ ନାଇଁ କରେ। ଆଉ ଇଥି ମହାପ୍ରଭୁ ଭୋଗ୍ ଭୁଗା ରାନ୍ଧଲେ କେଭେ ମୁଇଁ ଇଟା ଇ ହାଣ୍ଡିକେ ୟୁଜ୍ କରସି। ଆଉ ଇ ହାଣ୍ଡିରେ କିନି ତରକାରୀ ପତର୍ କରି ନାଇଁ ହୁଏ, ଟିକେ ପତଲା ଭଲିଆ ଅଛେ। ବେଲେ ସେଥିର୍ଲାଗି ଏଥି ମୁଇଁ ଆମିଲ୍ ହେଲା କି ଦାଏଲ୍ ହେଲା କି ଯଦି ମତେ ସିଝାବାର୍ ଜିନିଷ୍ କେନ୍ଟା ଖାଇବାର୍ ହେଲା, ତ ମୁଇଁ ଇ ହାଣ୍ଡିରେ ଜରୁର୍ ବନାସି। ତ ଇହାଦେ ଦେଖିପାରୁଥିବେ, ଇଆଡ଼େ ମୋର୍ ଭାତ୍ ବି ରେଡ଼ି ହେଇଗଲାନ, ଆଉ ଇନୁ ଇଟା ନଡ଼ିଆ ନୁଡ଼ି ଟିକେ ମୁଇଁ ଖାଇଲି ପ୍ରସାଦ୍। ଆଉ ତାପରେ ଇଟା କରିଛେଁ, ଆଉ ଡାଲମାରେ ମୁଇଁ ପକେଇଛେଁ ପୁଟଲ୍, ଆଲୁ, ଓ ତାପରେ ମାଖନ୍, ଆଉ ହଁ, ପୁଟଲ୍ଟା ତ କହେଲି, ଏନ୍ତା କରି କରି ବାଇଗନ୍, ତିନ୍ ଚାର୍ଟା ପନିପରିବା ପକେଇଛେଁ, ଆଉ ବିନ୍ସଟା ନାଇଁ ପକେଇ। ବେଲେ ମୁଇଁ ଭାବଲି ବିନ୍ସ ଆଉ ଆଲୁକେ ଭଜା କରିଦେମି, ଯେନ୍ଟାକି ଛୁଆମାନେ ଭଲସେ ଖାଏବେ। ଶ୍ରୁତି ବି ତ ଇହାଦେ ଗୁଟେ ଗୁଟେ ବେଟି ବେଟି କରି ଖାଉଛେ। ହେଥିର୍ଲାଗି ମୁଇଁ ଭାବଲି କି ବିନ୍ସ ଆଉ ଆଲୁର ଭଜା କରିନେମି ବିନା ପିଆଜ ଲେସୁନ୍ରେ। ଆପଣମାନେ ଚେଷ୍ଟା କରବେ, ଦେଖିବେ, ଯେନ୍ ଦିନ ପିଆଜ ଲେସୁନ୍ ଦେଇକରି ବି ବନାବେ, ସେଦିନ ବିନା ପିଆଜ ଲେସୁନ୍ର ଖାନା ଏତେ ଟେଷ୍ଟି ନା ବନେ। ପୁରା ଏତେ ବଢ଼ିଆ ଲାଗ୍ସି ଯେ ପୁରା ସାତ୍ୱିକ ଖାନା ପୁରା, ନା କହୁନ, ବହୁତ ଟେଷ୍ଟି ଲାଗ୍ସି। ମାନେ ମୁଇଁ ତ ବିଶ୍ୱାସ ବି କରି ନାଇଁ ପାରେ, ନର୍ମାଲ୍ ଦିନ୍ ମାନକେ ହେନ୍ତା ବନାଲେ ବି ବିନା ପିଆଜ ଲେସୁନ୍ର କେନ୍ତା ଯେ ହେତ୍କି ଟେଷ୍ଟି ନା ଲାଗେ। ସେମ୍ ଭାତ୍ ଆମେ ଡେଲି ଖାଏସୁଁ, ଏଇ ଅରୁଆ ରାଇସ୍ଟା, ବାକି ହେତ୍କି ବିନା ପିଆଜ ଲେସୁନ୍ର ଥି ଯେନ୍ ଟେଷ୍ଟ ଲାଗ୍ସି ନା, ସେ ଟେଷ୍ଟ ଇଥି ନା ଲାଗେ। ବେଲେ ଇହାଦେ ତ ଟିକେ ଟାଇମ୍ ବିଜି ହେଇଯାଇଛେ, ଆପଣମାନେ ଯେନ୍ତାକି ଆଗର୍ ବ୍ଲଗ୍ ମାନକେ ଦେଖୁଛନ୍, ନିଶ୍ଚୟ ଜାନିଥିବେ। ଆଉ ସମସ୍ତେ ପଚରାସନ୍ କି ଦିଦି, ତୁମର୍ ଇଣ୍ଟ୍ରୋ ଭିଡ଼ିଓଟେ ଦେବ କି କାଣା ବୋଲିକିରି। ତ ହଁ, ଯେନ୍ ମାନେ ପହେଲାରୁ ଦେଖିଛନ୍ ତ ସେମାନେ ଜାନିଥିବେ, ବାକି ଯେନ୍ ମାନେ ନା ଦେଖି, ମୁଇଁ ଜରୁର୍ ଆପଣମାନଙ୍କର୍ ଲାଗି ଗୁଟେ ଇଣ୍ଟ୍ରୋ ଭିଡ଼ିଓଟେ କର୍ମି, ଯେନ୍ଟାକି ଆପଣମାନେ ବି ଜାନିପାରବେ କି କେନର୍ କାଣା ବୋଲିକିରି। ତ ଇହାଦେ ଦେଖୁନ୍, ମୁଇଁ ମୋର୍ ଚ୍ୟାନେଲ୍ରେ କିନି ଗୁଟେ ଗୁଟେ ଛୋଟ୍ ଛୋଟ୍ ସର୍ଟ ଭିଡ଼ିଓ ବନାସି। ଆପଣମାନେ ବହୁତ ଭଲ୍ ପାଇବାର୍ ଦଉଛନ୍, ଆଉ ଟିକେ ଭଲ୍ ପାଇବାର୍ ଦେବେ। ସର୍ଟ ଭିଡ଼ିଓରେ ନା ବହୁତ ମେହନତ୍ ଏ। ତ ଆପଣମାନେ ଯେନ୍ତା ଭଲ୍ ପାଉଛନ୍, ହେନ୍ତା ଆଉ ଟିକେ ଭଲ୍ ପାଇବେ। ତ ଇହାଦେ ଫ୍ରେଣ୍ଡସ୍, ଦେଖୁନ୍, ଇହା ଡାଲମାଟା ପରଝିବାର୍ ସିକ୍ରେଟଟା ମୁଇଁ ଆପଣମାନଙ୍କୁ ବତଉଛେଁ, ଯେନ୍ଟାକି ବହୁତ ଟେଷ୍ଟି ଲାଗ୍ବା। ତ ଏଥି ଦେଖୁନ୍, ଟିକେ ସୁରସୋ ଜିରା ଦୁଇଟାକେ ଦେଇଦେଲି। ଭଲ୍ ଭାବେ ଫୁଟିଗଲା ପରେ ଏଥି ଶୁଖା ମିର୍ଚା ଦେଇ ଦେଇଛେଁ। ଆଉ ଶୁଖା ମିର୍ଚା ଛୁଆ ଲାଗି କାଢ଼ସିଁ ବେଲେ ସେଥିର୍ଲାଗି ଇଏ ନା କରି। ଆଉ ଦୁଇଟା ଟମାଟର ପକେଇଛେଁ, ବେଶୀ ଟମାଟର ନା ପକାବେ, କାଏଁ ହେଲା ଯେ ଡାଲମାର ଖଟା ଲାଗ୍ସି। ତ ସେଥିର୍ଲାଗି ଟମାଟର ପକେଇକରି ଟମାଟର ପୁରା ମେଲ୍ଟ କରିଛେଁ। ଏଇଟା ଦେଖୁନ୍, ପୁରା ତେଲରେ ପୁରା ସିଝି ଯାଇଛେ। ଆଉ ଏଥି ଇହାଦେ ଟିକେ ଏଇଟା ଅଦା କୋରି କରି ପକାମା। ଯେହେତୁ ଆମେ ବିନା ପିଆଜ ଲସୁନ୍ର କରୁଛୁଁ, ଅଦାର ଭୂମିକାଟା ଇନୁ ବହୁତ ଇଏ ହେଇଯାଏସି। ଆଉ ଏଥି ଆପଣମାନେ ଚାହିଁଲେ କିନି ଲିସିଙ୍ଗା ପତର୍ ବି ଦେବେ। ମୋର୍ ପାଖେ ନାଇଁ ଥାଇ ବୋଲି ମୁଇଁ ନାଇଁ ଦେଲି, ବାକି ମତେ ଲିସିଙ୍ଗା ପତର୍ଟା ବହୁତ ବଢ଼ିଆ ଲାଗ୍ସି। ତ ଏଇଟା ଦେଖୁନ୍, ଭଜା ଜିରା ପାଉଡ଼ର ଏଇଟା ପକେଇଛେଁ 1 ଚାମଚ। ଆଉ ତାର୍ ସାଙ୍ଗେ ଏଇଟା ହେଇଯାଉଛେ, ଯେହେତୁ ପରିବା ଅଛି ନା, ତ ଏଇଟା ଟିକେ ସବଜି ମସଲା 1 ଚାମଚ ପକାବେ ଆପଣମାନେ, ବିନା ପିଆଜ ଲେସୁନର। ତ ଏଇଟାକେ ପୁରା ଭଲ୍ ଭାବେ 2 ମିନିଟ୍ ଭାଜବେ। ଆଉ ଏଇଟାକେ କିନି ପକେଇଦେଲା ମାତରକେ ଖାଲି ଏଇଟା ନା ପକେଇଦେବେ ଡାଲମାଟା, ସେଥିର୍ଲାଗି କଞ୍ଚା କଞ୍ଚା ଲାଗିଯାଏସି। ଏଇଟାକେ ଟିକେ ଭଲ୍ ଭାବେ ଭାଜବେ 2ନୁ 2 ମିନିଟ୍ ପାଖାପାଖି। ଆଉ ତାପରେ ଡାଲମାକେ ଦେବେ, ଆଉ ଡାଲମାକେ ଏଥିରେ ଫୁଟବାର୍କେ ଦେବେ 5 ମିନିଟ୍। ତାପରେ ଡାଲମାଟା ବହୁତ ବଢ଼ିଆ ଟେଷ୍ଟି ବନବା। ଆପଣମାନେ ମତେ ନିଶ୍ଚୟ କମେଣ୍ଟ କରି କରି ବତାବେ। ଆଉ ବ୍ରେଡ଼୍ର ରେସିପିଟା ଯେନ୍ ମୁଇଁ ଆପଣମାନଙ୍କୁ ଦେଇଥିଲି, ବହୁତ ଲୋକ୍ କହେଲେ କି ଦିଦି, ଆମେ ଟ୍ରାଏ କରମୁ ବୋଲି। ତ ଟ୍ରାଏ କଲେ କିନି କମେଣ୍ଟ କରବେ ଆଉ ବତାବେ କି ଟେଷ୍ଟ କେନ୍ତା ଲାଗଲା ଯେ। ମୁଇଁ ବି ଟ୍ରାଏ କରିଥିଲି, ମତେ ତ ବହୁତ ବଢ଼ିଆ ଲାଗଲା। ତ ଇହାଦେ ଯେହେତୁ ହେଇଗଲା ଡାଲମାଟା, ଛୁଆ ସିଆଡ଼େ ଖେଲୁଛେ ଆଉ କପଡ଼ା ବି ମୁଇଁ ଟିକେ ବୁତରେଇଛେଁ, ସେଟା ବି କାଚବାର୍ ଅଛି। ବେଲେ ଯାଇକରି ଫଟାଫଟ୍ ମୁଇଁ ଇହାଦେ ଟିକେ ଇଏ କରିଦେମି, ଭଜାଟା କରିଦେମି। ଆର୍ ବିନ୍ସ ଆଲୁ। ଆଉ ପୁରା ସଖାଲୁ ହେଲାନ ନା କିଚେନ୍ରେ ଲାଗିଛେଁ। ଆଉ ଯେନ୍ ଦିନ ବିନା ପିଆଜ ଲେସୁନ୍ର ବନାବେ ବେଲେ ଆଗର୍ ଦିନ ନନଭେଜ୍ ହେଇଥିଲା ବେଲେ ସେଥିର୍ଲାଗି ସେ ଦିନ ଅଧିକା ଟିକେ କାମ୍ ଥିସି। ମୋର୍ କାମ୍ ଟିକେ ବେଶୀ ପଡ଼ିଗଲା। ସେ ରାତି ଥରେ ଧୁଇଲି ଆଉ ସଖାଲୁ ଫେର୍ ଟିକେ ସଫା ନାଇଁ ଲାଗଲା ଯେ ଫେର୍ ଥରେ ଧୁଇଲି, ଦୁଇ ଟାଇମ୍ ଧୁଆ ଧୁଇ ହେଇଗଲା। ବେଲେ ସେଥିର୍ଲାଗି ଟାଇମ୍ ବି ବେଶୀ ହେଇଗଲା। ଆଉ ସୌମ୍ୟାକେ ସ୍କୁଲ ପଠାଲି, ତାର୍ ପରେ ଏଇଟା ମୁଇଁ ରନ୍ଧା ରନ୍ଧି କରିଛେଁ। ବେଲେ ମୁଇଁ ଇହାଦେ ଚାହା କପେ ପିଇମି ବେଲେ ସାଇଡ଼୍ରେ ଦେଖୁନ୍ ବସେଇଛେଁ। ଆଉ ନିଜେ ନିଜେ ବି କେତେବେଲେ ଟିକେ ବ୍ରେକ୍ ନେବାର୍ କଥା। ପୁରା ମୁଡ୍ ଏତେ ଟେନସନ୍ ଲାଗିଯାଏସି ଯେ ନା କହନ। ଇଆଡ଼େ ହଜବେଣ୍ଡ ଆସୁଥିସନ୍, ଇଆଡ଼େ ଶ୍ରୁତି ବୁଲୁଥିସି, ତାପରେ ଇଆଡ଼େ ଇଟା ତ ଇଆଡ଼େ ଡାଲମା ଆଉ ଭାତ୍ ମୋର୍ ହେଇଗଲାନ। ଆଉ ବିନ୍ସ ଆଲୁ ଭଜା ଏଇଟା ବସେଇ ଦେଇଛେଁ। ଆଉ ତାପରେ ଦେଖୁନ୍, ମୋର୍ ଲାଗି ଟିକେ ଚାହା ବନାମି ଇହାଦେ। ପୁରା ମତେ ଡାଉନ୍ ଫିଲ୍ ହଉଛେ। କେତେବେଲେ ଗୋଡ଼୍ ମାନେ ପେନ୍ ହେସି, କେତେବେଲେ ଅଣ୍ଟା ପେନ୍ ହେସି, ତ କେତେ ହେନ୍ତା। ବାକି ଷ୍ଟ୍ରେସ୍ ନେଇଯିମି କିନି କାମ୍ରଟା, ମାନେ ଇଟା କରବାର୍ ଅଛେ, ମୁଡ଼େ ପୁରା 100ଟା କାମ୍ ଯେତେବେଲେ ବୁଲୁଥିସି, ମୁଡ୍ ଟେନସନ୍ ଲାଗିଯାଏସି। ବେଲେ ସେଥିର୍ଲାଗି ଇଟା ଟିକେ ଅମୁଲ ପକେଇକରି ଆଜକା ଚାହା ବନାମି। ଅମୁଲଟା ବହୁତ ଦିନୁ ଷ୍ଟକ୍ ରହିଯାଇଛେ, ଷ୍ଟକ୍ ମାନେ ମାସେ ହେଲାନ ଆନଲେନ, ବାକି ମୁଇଁ ନା ଫାଡ଼ି କରି ନା ରଖିଥେଇ। ବାକି ଆଜି ଟିକେ ଭାବଲି କି ଅମୁଲଟା ଟିକେ ୟୁଜ୍ କରମି ବୋଲିକରି। ତ ସିଆଡ଼େ ଦେଖୁନ୍, ବିନ୍ସ ଆଲୁକେ ପୁରା ଇଟା କରିନେଇଛେଁ। ଆଉ ବିନ୍ସ ଆଲୁକେ ଯେତେ ଟାଇମ୍ ଦେବେ ସିଝବାର୍ ଲାଗି, ହେତେ ବଢ଼ିଆ ସେଟା ସିଝବା। ଆଉ ଇହାଦେ ମୁଇଁ ଇଟା ଟିକେ ବସିକରି ଚାହା ପିଇମି। ଆଉ ସେ ଯେନ୍ ଆଇଫୋନ୍ ଅଛେ, ଆଇଫୋନ୍ରେ ଏଇଟା ସର୍ଟ ମାନେ ବନା ହଉଛେ, ବେଲେ ସେ ଏଇଟା ମୁଇଁ ଟିକେ ଏଡ଼ିଟ୍ କରୁଥିଲି ଆଉ ଦେଖୁଥିଲି କି କେନ୍ କାଣା ଏଇଟା କରମି ବୋଲିକରି। ଆଉ ତାପରେ ଚାହା ଟିକେ ପିଇକରି ଇହାଦେ ମୁଇଁ ଫେର୍ ଯିମି କିଚେନ୍କେ। ଆଉ ପୁରା କିଚେନ୍ରେ ପୁରା ଲାଇଫ୍ଟା ପୁରା ଇଏଟା ନା କହୁନ, କିଚେନ୍ରେ ପୁରା ଇ ଟେନସନ୍ ଏନ୍ତା ପୁରା ହେଇଯାଉଛେ ଯେ କିନି ଇନୁ ବାହାରି ନାଇଁ ହେବାର୍ ନ। ବୁଲାବୁଲି ତ କରୁଛୁଁ, ବାକି ଇହାଦେ ଛୁଆମାନଙ୍କର୍ ଲାଗି ଟିକେ ନାଇଁ ଯାଇ ପାରବାର୍ କେନ୍ସିନିକେ। ତ ଏଇଟା ଦେଖୁନ୍, ଆମର ହେଇଗଲା, ଏଇଟା ସରି, ଗୁରୁବାର ଯେ ସୋମବାର ଦିନର୍ ଖାନା, ଡାଲମା, ମୁଗ୍ ଦାଏଲ୍ ଆଉ ବିନ୍ସ ଆଲୁ ଭଜା। ଆଉ ତାପରେ ଡାଇରେକ୍ଟ ଇଟା ମୁଇଁ ଆପଣମାନଙ୍କର୍ ରାତି ଭିଡ଼ିଓ ଦେଖଉଛେଁ, ଯେନ୍ତା କି ଆପଣମାନଙ୍କୁ ଭିଡ଼ିଓ ଆଘନୁ କହିଛେଁ କି ଆଜି ଖାଲି କୁକିଂର ଭିଡ଼ିଓ ପାଇବେ ବୋଲି। ତ ଆଜି ଦେଖୁନ୍, ପ୍ରେସର୍ କୁକର୍ରେ କେନ୍ତା କରି ମୁଇଁ ଖିରି ବନାସି, ପୁରା ଟିପ୍ସ ଆଉ ଟ୍ରିକ୍ ସାଙ୍ଗେ ବତଉଛେଁ, ଯେନ୍ଟା କି ଆପଣମାନଙ୍କରଟା ବି ବହୁତ ଇଜି, ଆପଣମାନେ ବନେଇ ପାରବେ। ଆଉ ଗୁଟେ ଜିନିଷଟା କିନି ଛୋଟ୍ ଛୋଟ୍ ଜିନିଷଟେ ବି ଫଲୋ କଲା କିନି ବହୁତ ବଢ଼ିଆ, ମାନେ ଆପଣମାନେ ବି ବନେଇ ପାରବେ ଘରେ ବି ସମସ୍ତେ। ଖିରି ନା କେଭେ କେଭେ ବନେଇକରି ଖାଇବାର୍ କଥା। କେଁ ହେଲା ଯେ ପରିବାରରେ ମିଠା ରହେସି ବୋଲସନ୍ ସମସ୍ତେ। ଖିରି ଗୁଟେ ଦେଖୁନ୍, ଆମର ଯେନ୍ ପୂର୍ବ ଜମାନା ଲୁକେ ଥିଲେ, ଆଜିକାଲି ସିନା ଯେନ୍ଟା ଯେତେବେଲେ ମିଲି ଯାଉଛେ ସମସ୍ତେ ଖାଇ ଦଉଛନ୍, କିନ୍ତୁ ଆଗର୍ କାଲର୍ ଲୁକେ କିନି ଖିରି ଟିକେ ଖାଇବାର୍ ଲାଗି ତରସି ଯାଉଥିଲେ। 6 ମାସେ ବର୍ଷକେ ସେମାନେ ଖିରି ଖାଉଥିଲେ ବେଲେ ସେଥି ତାକର୍ ଘରକେ ପୁରା ପଜିଟିଭ୍ ଲାଗୁଥିଲା। ତ ଆମେ ତ ଆଇଁଷ ଉଁଷା ସବୁବେଲେ ଖାଉଛୁ, ବାକି ଖିରି ବନେଇକରି କିନି କେତେବେଲେ ଖାଇଲେ କିନି ପରିବାରରେ ବି ସବୁବେଲେ ମିଠା ମିଠା ଥିସି, ହେନ୍ତା କହେସନ୍। ବେଲେ ଇଟା ଦେଖୁନ୍, ମୁଇଁ ଯେନ୍ ଖିରି ଚାଉଲ୍କେ ଘିରେ ପୁରା ଇଏ ଯେ ଆମର୍ ପତଞ୍ଜଲି ଘି, ସେଥିରେ ମୁଇଁ ଘିକେ ଭଜା କଲି, ଏଇ ଘିରେ ଚାଉଲ୍କେ ଭାଜିଦେଲି। ଆଉ ତାର୍ ପରେ ଇଟା କଲରିଂ ଲାଗି ଟିକେ ଚିନି କ୍ୟାରାମେଲାଇଜ୍ କରବେ, ଯେନ୍ଟାକି କଲର୍ଟା ବଢ଼ିଆ ହେସି। ଚିନି ଏଥିରେ ହିଁ କ୍ୟାରାମେଲାଇଜ୍ କରସନ୍, ଯେନ୍ଟାକି ବହୁତ ଭଲ୍ ଲାଗ୍ସି। ଆଉ ଦେଖୁନ୍, ଇ ଯେନ୍ ଘିଟା ଅଛେ, ଘିରେ କିନି ଚାଉଲ୍‌କେ ଟିକେ ଭାଜ୍‌ବେ, ଯେତେ ଭାଜ୍‌ବେ ଟେଷ୍ଟ ହେତେ ବଢ଼ିଆ ଆସ୍‌ବା। ଆଉ ତାପରେ ଇଟା ଇଲାଚି ପାଞ୍ଚ ଛଅଟା ଦେବେ। ଆପଣମାନେ ଟିକେ କିନି ଏନ୍ତା ଜିନିଷ୍ ଇଲାଚି ହେଲା କି କେନ୍ ଜିନିଷ୍ ହେଲା ଆନିକରି ଷ୍ଟକ୍ ରଖିଥିବେ ବେଲେ କିନି ସେଟା ବହୁତ ଦିନ ପଲେଇ ଯାଏସି। ଆଉ ଇଲାଚି ସବୁବେଲେ କାମ୍ ଦେସି ଚାହା ବନାବାର୍ନୁ ନେଇକରି ଇଟା। ତ ମୁଇଁ ଇଟା ଇଲାଚିକେ ଇଟା ଦେଇଦେଇଛେଁ ଆଉ ତେଜ୍ ପତର୍ ଟିକେ ଏଥି ପକାମି। ଆଉ ଏଇ ଟାଇମ୍‌ରେ ନା ଶ୍ରୁତି ବହୁତ ହଇରାଣ କରୁଥିଲା, ବେଲେ ସେ ଶ୍ରୁତିକେ ଧରିକରି କରବାର୍‌କେ ପଡ଼ଲା। ଆଉ ଖିରିରେ ଦେଖୁନ୍, ପ୍ରେସର୍‌ରେ ଦେଇ ଦେଇଥିଲି ମୁଇଁ। ଇଟା ଟିକେ ନୁନ୍ ପକାବେ ଆଉ ଚିନି ଷ୍ଟେଜ୍‌ରେ ବିଲକୁଲ ନା ଦେବେ। ଆଉ ଇଟାକେ ଭଲ୍ ଭାବେ ଏନ୍ତା କରି ମିକ୍ସ କରିଦେବେ ଆଉ ଲୋ ଫ୍ଲେମ୍‌ରେ କରବେ। ଯଦି ହାଇ ଫ୍ଲେମ୍‌ରେ କରବେ ବେଲେ, ଚାଉଲ୍ ଗୁଟା ଗୁଟା ହେଇକରି ମଝି ରହିଯିବା। ଲୋ ଫ୍ଲେମ୍‌ରେ କରବେ ବେଲେ ଇଟା କରବେ। ଆଉ ଏଥି ଦେଖୁନ୍, ମୁଇଁ ହାଫ୍ ଲିଟର୍ ଖଣ୍ଡେ ଇଟା ଗୁରସ୍ ପକଉଛେଁ ଆଉ ଅମୁଲ ଦେମି 4-5 ଚାମଚ। ଆଉ ପୁରା ବଢ଼ିଆ ହେବା ଇଏ, ଆପଣମାନଙ୍କୁ ସାତ ଆଠ ଜଣକେ ବଢ଼ିଆ ହେଇଯିବା ଇଟା, ଗୁଟେ ଗୁଟେ ଗିନା ସମସ୍ତଙ୍କୁ ହେଇଯିବା। ଆଉ ହଜବେଣ୍ଡ କହିଲେ କି କିନି ଖିରି ବନଉଛ ବୋଲେ ପୁରୀ ପୁରା ନା ବନ, ବେକାର ଏସିଡ୍ ହେବା, ଆଉ ଖିରି ଗୁଟେ ଗୁଟେ ଚାମଚ ଖାଇନମା ବୋଲି। ତ ଏଇଟା ଇହାଦେ ଦେଖୁନ୍, ଚିନିଟା ପକାଲି ଆଉ ଚିନିକେ ଭଲସେ ମେଲ୍ଟ ହେଇ ସାରିଲା ପରେ ଇଟା ଦେଖୁନ୍, ଅମୁଲ 2ରୁ 3 ଚାମଚ ଏନ୍ତା କରିକରି ଗୁଲିକରି ଦେବେ। ଆଉ ଏଜକା ମୁଇଁ ମିଲ୍କମେଡ଼୍ ଆଉ ବଟର୍ ସେଦିନ ଆନିଥିଲି, ତ ଏଇଟା ମୁଇଁ ଦେଇଦେସି। ଏଇଟା ପୁରା ଫୁଲ୍ ହେଇଗଲାନ, ମୋଟା ହେଇଯାଇଛେ ନା ଖିରି, ତ ଖିରି ଟିକେ ପତଲା ହେଲେ ଭଲ୍ ଲାଗ୍ସି। ବେଲେ ତେଜ୍ ପତର୍ ମୁଇଁ ଏଥି ପକେଇଥିନି, ସରି, ଆପଣମାନଙ୍କୁ କହେବାର୍‌କେ ଭୁଲି ଯାଇଥିଲି। ତ ଏଇଟା ଗୁଟେ ଅମୁଲ ମିଲ୍କମେଡ଼୍ ଆଉ ଏଇଟା ଅମୁଲର ବଟର୍ ଦୁଇଟା ଆନିଛେଁ, ଏ ଦୁଇଥି ଦେମା। ଆଉ ଇଟାକେ ଖୁଲବାର୍ ଲାଗି ମତେ ବହୁତ ହଇରାଣ ଲାଗିଗଲା। ତ ଫ୍ରେଣ୍ଡସ୍, ଏନ୍ତା ଆଜିର ବ୍ଲଗ୍‌ଟା ଖାଲି ଫୁଡ଼୍‌ରେ ହିଁ ଗଲା। ଆଉ ଇଟା ସୋମବାର ଦିନର କୁକିଂ ଥିଲା ମୋର୍। ଆପଣମାନେ କେନ୍ତା କେନ୍ତା କରି ସେଲିବ୍ରେଟ୍ କଲେ ତ ମତେ ନିଶ୍ଚୟ କମେଣ୍ଟ କରିକିରି ବତାବେ। ଆଉ କେନ୍ କେନ୍ ମନ୍ଦିର୍ ଗଲେ ସେଟା ବି ମତେ କହେବେ, ଯେନ୍ଟାକି ମତେ ବି ଭଲ୍ ଲାଗ୍‌ବା କି ଆପଣମାନେ କେନ୍ କେନ୍ନୁ ଦେଖୁଛନ୍ ଭିଡ଼ିଓ। ଇନୁ ତ ମତେ ବହୁତ ଜଣ ଚିହ୍ନସନ୍, ବାକି ଆପଣମାନେ କେନ୍ କେନ୍ନୁ ଦେଖୁଛନ୍ ଯେ ମତେ ନିଶ୍ଚୟ ବତାବେ। ଆଉ କେନ୍ କେନ୍ ଭିଡ଼ିଓ ବି ଆପଣମାନଙ୍କୁ ରେସିପି ଦରକାର, ସେଟା ବି ମତେ କହେବେ, ମୁଇଁ ଆପଣମାନଙ୍କର ଲାଗି ଆନିକରି ଦେମି। ଏଇଟା ମିଲ୍କମେଡ଼୍ ନା, ଏଇଟା ଫାଡ଼ବାର୍ ଲାଗି ପୁରା ହଇରାଣ ହେଇଗଲି ମୁଇଁ। ଫାଡ଼ିଥିଲି, ବାକି ଟିକେ ଟିକେ ବାହାରୁଥିଲା। ଟିକେ ଜଲ୍ଦି ବାହାରି ଯାତା ବେଲେ ଭଲ୍ ହେଇଯାତା ବୋଲେ ଏଇଟା ଭଲ୍ ଲାଗତା। ତ ଏଇଟା ପକେଇ ଦେଇଛେଁ। ଆଉ ଏଇଟା ହେଇଗଲା ରାତିରର୍ ଖାନାଟା। ଛୁଆମାନେ ବି ବଢ଼ିଆ ସେ ଖାଇବେ। ଶ୍ରୁତିକେ ତ ମିଠା କମ୍ ଦିଆହେଇଛେ, ତାର୍ ଲାଗି କମ୍ ମିଠା ବାଲା ଆଗରୁ ଟିକେ ରଖିଦେଇଛେଁ। ଆଉ ସୌମ୍ୟା ଏଇଟା ଖାଏସି ବଢ଼ିଆ। ଆଉ ସୌମ୍ୟାର ପଢ଼ାଲେ, ସୌମ୍ୟା ନା ଫ୍ରେଣ୍ଡସ୍ ଟିକେ ଇହାଦେ ପଢ଼ାରେ ଦୁର୍ବଲ ଅଛେ, ବେଲେ ତାହାକେ ବହୁତ ଦେଖା ଲାଗୁଛେ, ସେଥିର୍ଲାଗି ଭିଡ଼ିଓ ମାନେ ନାଇଁ ଆସି ପାରବାର୍। ଆପଣମାନେ ଜାନବେ, ମାଫ କରିନେବେ। ଆଉ ଏଇଟା ଛୁଆମାନେ ଯେହେତୁ ଛୁଆର ରେସ୍ପନ୍ସିବିଲିଟି ଉପରକେ ଆସ୍ଲାନ, ଏଇଟା ତାର୍ ଟାଇମ୍ ଟେବୁଲ୍ ଟିକେ ଚେଞ୍ଜ ହେଇଯାଉଛେ ବୋଲେ କାଣା କାଣା ଖାଇବାର୍‌କେ ଦେମି ମୁଇଁ ବୁଝି ନାଇଁ ପାରବାର୍। ତ ଖିରିଟା ହେଇସାରିଲା ପରେ ମୁଇଁ ଏଇଟା ବିରି ଚାଉଲ୍ ବୁତରେଇଥିଲି। ସେ କହେଲା, "ମା, ଆର ଦିନ ଇଟଲି ନେମି" ବୋଲିକରି। ତ ଭିଡ଼ିଓ ଏଡ଼ିଟ୍ କଲା ବେଲେ ମୁଇଁ ନିଜେ ଦେଖୁଛେଁ, ସୌମ୍ୟା କେନ୍ତା କ୍ୟାମେରାକେ ଦେଖିକରି ନାଚୁଛେ ବୋଲିକରି। ତାର୍ ସ୍କୁଲ୍‌ନୁ ନାଚ ଶିଖଉଛନ୍ ନା, ତ ସେ ସବୁବେଲେ ମତେ ନାଚି ନାଚି ଦେଖଉଛେ। ତ ଏଇଟା ମୁଁ କହେଲା କି, "ମା, ନଡ଼ିଆ ଚଟନି ଆଉ ଇଟା ନେମି, କାଣା କି ଇଟଲି।" ବେଲେ ସେଥିର୍ଲାଗି ମୁଇଁ ତାର୍ ଲାଗି ଇଟା ରାତିନୁ ପ୍ରିପେୟାର କରିନଉଛେଁ। ରାତି ମୁଗଫଲି, ନଡ଼ିଆ, ଲେସୁନ୍, ଅଦା ସବୁକେ ପିସେଇକି ରଖିଦେମି ଆଉ ସକାଲେ ସେଟାକେ ପରଝି କରିଦେମି ଫ୍ରିଜରେ। ବେଲେ ଆଜିର୍ ବ୍ଲଗ୍‌ଟା ଫ୍ରେଣ୍ଡସ୍ ଏନ୍ତା ହିଁ ଥିଲା। ଆଶା କରମି ଆପଣମାନଙ୍କୁ ଭଲ୍ ଲାଗିଥିବା। ଆଉ ଭଲ୍ ଲାଗୁଛେ କି ନାଇଁ ଯେ ନିଶ୍ଚୟ କମେଣ୍ଟ କରବେ। ଆଉ ଦେଖୁନ୍, ଏଇଟା ପୁରା ଇ ସବୁକେ ମିଶେଇକରି ଚଟନି କରିଦେମି, ଯେହେତୁ ଏଇଟା हो गए अनिल अंबानी के साथ।